ନମସ୍କାର ଫ୍ରେଣ୍ଡ। ଆଉ ଇଟା ଦେଖ, ରେଶମା ବନେଇଛେ କେଛୁ ମାଏଟ୍ ଥି, ଆଉ ରଙ୍ଗ ରୁଙ୍ଗା ଲଗେଇ ଦେଇଛେ ପୁରା ସେଟାକେ। ଆଉ ଇଟା ଡବା ଗୁଟେ ଥି ଭରୁଛେ, ମୁଇଁ କାହାକେ ଇଟା ଗିଫ୍ଟ ଦେବି ବୋଲିକିରି ବନଉଛେ। ଡବା ଥି ଭରି ଦେବା। ଆଉ ଇଟା ପେପର୍ ପୁପରା କାଣା କାଣା ଫେର୍ ମୁଡ଼େଇଛେ ଇଏ କରବାର୍ ଲାଗି। ଆଉ ଆଜକା ଆମେ ଯାଇଥିଲୁ ମେଢ଼ା, ମେଢ଼ା ବଏଲେ ମେଢ଼େଶ୍ୱର ମନ୍ଦିର୍, ଆମର୍ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ଥି ଅଛେ। ଯିବାର୍ ମନ୍ ନି ଥାଇ, ନି ଯାଉଁ କହୁଥିଲୁ, ବେଲେ ଆମର୍ ଛୁଆ ଫେର୍ ନି ମାନଲା, ବେଲେ ଯାଉଁ ସୋଝେଲେ ବୁଲି ବୁଲା କରି ଆଏମା କହେଲୁ ଆଉ ଯାଇଥିଲୁ। ଯାଇଥିଲୁ, ବହୁତ୍ ପୁରା ଭିଡ଼୍ ହେଇଥିଲେ, ଭିଡ଼୍ ଥିଲେ କେତେନି କେତେ। ଆଉ ମନ୍ଦିର୍ କେ ଫେର୍ ଢୁକଲୁ, ଲାଇନ୍ ଲମି କରି ଢୁକଲୁ, ଟା ନି ଦେଖେ। ଆଉ ଯେନ୍ଟା ହେଇଛେ ଦେଖିଛେଁ, ଯେତ୍କି ଦେଖିଛେଁ। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆମର୍ ଚ୍ୟାନେଲ୍ କେ। ଆଉ ଦେଖ ମେଢ଼ା ମନ୍ଦିର୍ ଯେନ୍ଟା କରିଛେ। ମତେ ଦେଖ। ଯିମା। ଚାଲ। କରଲି। ଖୋଜ୍, ଖୋଜ୍ ଯାଏ। ବୁଲାବୁଲି କାଁ ପଞ୍ଜାବ? ମସଲା ଟିକେ ଭରବ। ଠିକ୍ ଲାଗୁଛେ, ଦେଖା କଥା। ଦେଖା କଥା ବି ଭଲ୍ ଲାଗୁଛେ। ନାଇଁ, ଏନ୍ତା ଖରାପ୍ ବି ନାଇଁ ଲାଗ୍ବା। ଚାଟ୍ ଦୁଇଟା ଖାଇବି। ଥି ଚାଟ୍ ଖାଇଲୁଁ ଆଉ ଗୁପଚୁପ୍ ଖାଇଲୁଁ। କେତେ ଭିଡ଼୍ ଅଛନ୍ ଯେ ଦେଖ, କେତେ ଜୁଗଲୁଁ ବେଲେ ଖାଇଲୁଁ, ମିଲଲା ହମ୍କେ। ଖାଇଲୁଁ ଆଉ ଇଟା ପଲାଲୁଁ। ଆଜିର ଭିଡିଓ ଥି ଏତ୍କି ନ ରହୁଛୁଁ। ନମସ୍କାର।